ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇନୁ ମୁଇଁ ସକାଲୁ ସକାଲୁ ବନଉଛେଁ ଚକେଲ, ଯେନ୍ଟା କି ବଡ ବଡ ମୋଟା ମୋଟା କରି ପିଠା ବନେଇ ଦଉଛେଁ। ଆଜ୍ଞା କହିଲେ ଯେ ମୋର୍ ଲାଗି ପତଲାଟା ବନ ବୋଇଲେ। ବାବୁ ଖାଇକରି ଟିଉସନ୍ ଯିବା ବେଲେ ମୁଇଁ ଜଲ୍ଦି ଜଲ୍ଦି ବନେଇ ଦଉଛେଁ ମୋଟା ମୋଟାଟା। ଆଉ ବାବୁ ଯେନ୍ତାଟା ଦେଲେ ବି ଚକେଲ ପିଠା ଏକା ଖାଇସି ନ, ତାର୍ ଫେଭରାଇଟ୍ ଏ। ଆଉ ମୁଇଁ ଇନୁ କାଣା ନୁ ଚକେଲ ଚୁକୁଲା ବନେଇ ସାରିଲେ ଏକା ଗଧା ପଧା କରି ଯାଏସି। ଆପଣମାନଙ୍କର ସାଙ୍ଗେ ଗାଧା ପଧା କରି କରି କଥା ହଉଛେଁ। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ମୁଇଁ ପଲେଇ ଆସିଲି ନ ମୋର୍ ଶାଶୁ ଘରକେ। ଆଉ ମୁଇଁ ରହେମି ବୋଲି ମାସେ ଯାଇଥିଲି, ହେଲେ ପଲେଇ ଆସିଲି ଜଲ୍ଦି। ବେଲେ ହେଟା ଥିଲା କଥା। ଆଉ ତାପରେ କାଣା ନୁ ମୁଇଁ ଗଧା ପଧା ସବୁ କରିଦେଲି ନ, ନାସ୍ତା ହେଇଥିଲା ଚକେଲ, ଖାଇ ଖୁଆ କରି ସମସ୍ତେ ପୁରା ସରିଗଲାନ। ଆଉ ଦାଏଲ୍ ଭାତ୍ ପୁରା ହେଇସାରିଲାନ। ଆଉ କାଣା କାଣା ରାନ୍ଧିଛେଁ ନି ଭାବବାର୍ ଦେଲି, ଚାଲୁନ୍ ରାନ୍ଧମା। ଫାଷ୍ଟ ଆମର୍ ବାରିଆଡ଼ୁ ଗଛର୍ ଭାଜା ଆପଣମାନଙ୍କୁ ଦେଖଉଛେଁ, ପୁରା କେନ୍ତା ମସ୍ତ ପାଚି, ଛୋଟ୍ ଛୋଟ୍ ଥିସି ଆଉ ପାଚି ଯାଏସି। ବେଲେ ହେଟା ଥିଲା କଥା। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ ଟିକେ କରିଦେବେ, ଆଉ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ, ଆଉ କମେଣ୍ଟରେ ଜଣାବେ ଯେ ଭଲ୍ ଲାଗୁଛେ କି ନି ଲାଗବାର୍ ଯେ। ଆଉ ଭିଡ଼ିଓ କଣ୍ଟିନ୍ୟୁ ରହୁନ୍, କାଣା କାଣା ହଉଛେ ଆପଣମାନଙ୍କୁ ଦେଖାମି। ବେଲେ ଗଧା ପଧା କଲି, କାଣା ଟିକେ ଖାଇମି, କାଣା ଟିକେ ଖାଇମି ବୋଇଲି ବିସ୍କେଟ୍ ଟିକେ ଖାଇଲି। ଆଉ ତାପରେ କିନି ଇଟା ମୋର୍ ନନ୍ଦ ଗୁଟେ ଛୋଟ୍ଟା ଗୁଟେ ଅଛନ୍ ଆମର୍ ଘର୍ ପାଖେ, ବେଲେ ଚାଲ ଗୋ ମାୟା ଦୁଇଟା ତୁଲମା ବୋଇଲେ, ପୁରା ଛୋଟ୍ ଛୋଟ୍ ହେଇଥିସି ଆଉ ପୁରା କିନି ବହୁତଟେ ପୁରା ଟେଷ୍ଟ ଲାଗ୍ସି କେନ୍ତା ଯେ। ବେଲେ ହେତର ଲାଗି କିନି ଇଟା କାଣା ନୁ ମାୟା ତୁଲବାର୍ ଲାଗି ଯେନ୍ଟା କି ଇଠି ଗୁଟେ ପଡ଼ବାର୍ ବେଲ୍ କହନି ନ। ଆଉ ପୁରା କେତେ ଛୋଟ୍ ଛୋଟ୍ଟା, ଇଟା ଟିକେ ବଡ଼୍ ହେଇଛେ ହେଲେ, ନାହେଲେ ବହୁତ ଛୋଟ୍ ଛୋଟ୍ ଥିସି ଆଉ ପୁରା ପାଚି ଯାଏସି, ବହୁତ ଟେଷ୍ଟ ଲାଗ୍ସି ପୁରା କହନି ନ। ଆଉ ଇନୁ ଦେଖୁନ୍ ମୋର୍ ଖାଇବାର୍ ଆଉ କହନି ନ। ଆଉ ମୁଇଁ ଆଜି ମୁଡ୍ ଟିକେ ସଫା କରିଛେଁ, ମୁଇଁ ପଲେଇ ଆସିଲି ନ ମୋର୍ ଶାଶୁ ଘରକେ ବେଲେ କିନି ହେତର ଲାଗି। ଆଉ ଭିଡ଼ିଓ ଗୁଡ଼ା ତ କିଛି ବନେଇ ନି ହେବାର୍ ଏଖା, କାଏଁ କରବ ଛୁଆ ପୁତାର୍ ଲାଗି। ଆଉ ଏଇଟା ଦେଖୁନ୍ ଆମର୍ ମହାରାନୀ, ବୁଲେଇ ନେଇଥିଲି ବେଲେ କିନି ମୁଇଁ ଗଧା ପଧା ସବୁ କଲି। ଆଉ ଇହାଦେ ଟିକେ ପରା ବୁଲୁଛେ ବେଲେ ପୁରା କେତେ ସ୍ମାଇଲ୍ ଦଉଛେ ଯେ ଆଉ କହନି ନ। ତାପରେ ଫେର୍ ଆଜ୍ଞା ଆନଲେ ତୁନ୍ ଶାଗ୍ ବେଲେ କିନି ସେଟା ରଖାରୁଖି କଲି, ରନ୍ଧା ବଢା କଲେ ଯାଇକିନି ଦାଏଲ୍ ଭାତ୍ ହେଇଯାଇଥିଲା ନ। ଆଉ ମୁଇଁ ଶାଢ଼ୀ ଟିକେ ପିନ୍ଧିଲେ କିନି ମତେ ପୁରା ଅଲଝଡ଼ ଅଲଝଡ଼ ଲାଗ୍ସି, ହେତର ଲାଗି ମୁଇଁ ଏକା ପିନ୍ଧେନି, ମତେ ଭଲ୍ ଏଖା ନି ଲାଗେ। କାଣା ନୁ ଅଭ୍ୟାସ ହେଲେ ବି ଗୁଟେ ହେତା। ମାନେ ପ୍ରାୟ ଦିନୁ ମୁଇଁ ଏଖା ନାଇଟି ଏଖା ପିନ୍ଧିଛେଁ ବେଲେ କିନି, କାଣା ନୁ ମତେ ପିନ୍ଧିଲେ ପୁରା ଓଜନ ଓଜନ କେନ୍ତା କେନ୍ତା ଲାଗ୍ସି, ମୁଇଁ ବି ଭାବି ନି ପାରେ। ହେତର ଲାଗି ସାଙ୍ଗେ ସାଙ୍ଗେ ମୁଇଁ କାଣା ନୁ କାଢ଼ିଦେମି ଆଉ କାଣା ନୁ ନାଇଟି ପିନ୍ଧିଦେସି। ଆଉ ତାପରେ ତୁନ୍ ଶାଗ୍ ଆନିଥିଲେ, ଯେନ୍ଟା ଆନବ ବୋଲେ ସେଟା ନି ଆନନ୍, ଯେନ୍ଟା ନି ଆନବ ବୋଲେ ସେଟା ଆନସନ୍, ହେଟା ଗୁଟେ ପ୍ରୋବ୍ଲେମ୍। ବେଗନ୍ କେତେ ଥିଲା, ଫେର୍ ବି ବେଗନ୍ ଆନିଥିଲେ। ବେଲେ ଟମାଟୋ କିଲୋ ପୁରା 60 ଟଙ୍କା ହେଲାନ ଭାଇ, ଟିକେ ଦେଖି ଚାହିଁ କରି ଲଗାବ ମତେ ବୋଲୁଥିଲେ। ବେଲେ ଦିନ ଥିଲା ଯେ 20 ଟଙ୍କା ଥିଲା, 5 ଟଙ୍କା ଥିଲା। ବେଲେ ଏଇଟା ତରକାରୀ ରାନ୍ଧବାର୍ ଲାଗି ମୁଇଁ କାଢ଼ିଦେଲି ଟମାଟୋ। ଆଉ ଆଜି ରାନ୍ଧମି ଅମୃତଭଣ୍ଡା ତରକାରୀ, ଭେଣ୍ଡି ଭାଜମି, ଦେଲ୍। ଆଉ ଇଟା ବାପା ଆସୁଥିଲେ, କାଣା ଗୁଟେ କରୁଥିଲେ ନ। ଆଉ ତାପରେ ଏଇଟା ଦେଖୁନ୍, ଭେଣ୍ଡି ଭଜା ବସେଇ ଦେଇଛେଁ ହିଟରରେ। ଆଉ ଆମର କିଚେନ୍ ଟିକେ ଆମେ ଚେଞ୍ଜ କରିଦେନୁ। ଆମର ଯେନ୍ କିଚେନ୍ ନ ଥିଲା କିନି ସବୁ ଆମର ଡିଜେ ସାମାନ ସବୁ ରଖା ହେଇଛେ, କେଁ ହେଲେ ଆମେ ପଲାବାର ମୁଡ୍ରେ ଥିଲୁ ନ କିନି। ବେଲେ ହେତର ଲାଗି ସବୁ ସାମାନ ସେ ଘରେ ଭରି ଦେଇକରି ତାଲା ଦେଇଦେବା ବୋଲୁଥିଲେ। ଆଉ ହେତର ଲାଗି ଇଟା ଇଆଡ଼ର କ୍ୱାର୍ଟରକେ ଯେନ୍ଟା ମୋର୍ ସାମାନ ପତର ଅଧା ଅଛେ, ବାପା ରହେସନ୍ କିନି, ବେଲେ ହେ କ୍ୱାର୍ଟର ନିକେ ଆନି ପକେଇଛୁଁ ଟିକେ ଟିକେ, ଯେନ୍ଟା ସାମାନ ଦରକାର ଜିନିଷ୍ ମାନେ ସବୁ ୟୁଜ୍ କରୁଛୁଁ। ଆଉ ହିଟରଟେ ବି ଲଗେଇଦେଲୁ ବେଲେ ହେତର ଲାଗି। ଆଉ କାଣା ନୁ କେତେ କାଣା ନୁ ଗ୍ୟାସ୍ ସରିଯାଉଛେ ବେଶୀ। ବେଲେ ହେତର ଲାଗି ଲାଇନ୍ ବିଲ୍ ବି ତ ଉଠବା। ଆଉ ଲାଇନ୍ ପଲେଇ ଯାଉଛେ ବେଲେ କିନି ଯଥା କଥା କରି ଯେନ୍ତା କରି ରାନ୍ଧିଦେଲେ ବି ଖାଇଦେବାର କଥା ନ। ଆଉ ଏଇଟା ଅମୃତଭଣ୍ଡା ଏନ୍ତା ଲଗେଇଦେବ। ଆଉ ମୋର୍ ମକର ଗୁଟେ ଅଛନ୍ ବେଲେ କିନି ସେମାନେ ବି ଏନ୍ତା ରାନ୍ଧସନ୍। ଆଉ ଆପଣମାନେ ଦେଖିବେ, ତାକର ବ୍ଲଗ୍ସ ବି ବହୁତ ବଢିଆ ଲାଗ୍ସି ବେଲେ କିନି ମୋର୍ ନା ଯାଏସି କହ ତ ହେନ୍ତା ମିତା ସମ୍ବଲପୁରୀ ବ୍ଲଗ୍ସ ନ। ବେଲେ ତାମାନେ ବି ଏନ୍ତା ପୁରା ମସଲା ମୁସଲି ସବୁ ପାତଲଘଣ୍ଟା ସବୁ ଦେଇକରି ଗ୍ରାଇଣ୍ଡର କରସନ୍। ବେଲେ ହେତର ଲାଗି ମୁଇଁ ବି କାଣା ନୁ ହେନ୍ତା କଲି ତାକର ଭଲିଆ, ବହୁତ ବଢିଆ ଲାଗୁଥିଲା। ଆପଣମାନେ ବି ଏନ୍ତା କରବେ। ବେଲେ ମସଲା ଅଲଗା ବାଟସନ୍, ଟମାଟୋ ଅଲଗା ପକାସନ୍ ବେଲେ କିନି ହେତର ଲାଗି। ଆଉ ମୁଇଁ ସବୁ ଜିନିଷ୍ ପୁରା ଏକାଥରକେ ଗ୍ରାଇଣ୍ଡର କରିଦେଇଛେଁ ମକର ଭଲିଆ। ଆଉ ଏଇଟା ରାନ୍ଧିଛେଁ, କେତେ ଟେଷ୍ଟ ଦିଶୁଛି, ବହୁତ ଭଲ୍ ବଢିଆ ବି ଲାଗୁଥିଲା କହ ତ। ବେଲେ ଆପଣମାନେ ଥରେ ଏନ୍ତା ଟ୍ରାଏ କରବେ। ଆଉ ତାପରେ ଇନୁ କିନି ବାବୁକେ ଆଉ ନିନିକେ ଗୁଧା ପୁଧା ସବୁ କରିଦେଲି ନ। ଆଉ ତାପରେ ଏଇଟା କାଣା କହୁଥିଲା, ଲାଜେ ହଉଥିଲା, ବେଲେ ମୁଇଁ ମ୍ୟୁଟ୍ କରିଦେନି। ନିନି ବି କାନ୍ଦୁଥିଲା କିନି ବେଲେ ହେତର ଲାଗି। ଆଉ ବହୁତ ପୁରା ଡର ଭାଇ, କାଣା ନୁ ଇଟା କପିରାଇଟ୍ ଦେଇଦେବା ବୋଲି ମତେ ପୁରା ଡର ଲାଗ୍ସି। କେଡ଼େ ଦୁଃଖେ ସୁଖେ ଭିଡ଼ିଓଟେ ବନେଇଥିବ, କପିରାଇଟ୍ ଦେଇଦେଲେ କେନ୍ତା ଲାଗ୍ବା କହ ତ। ବେଲେ ହେତର ଲାଗି ମୁଇଁ ଟିକେ କିନି କାଣା ନୁ ଦୁରିଆ ରଖ୍ସି ଛୁଆ ପୁତା ମାନଙ୍କୁ। ଆଉ ଯେତେବେଲେ ନି ଜାନିଥାଏ ବେଲେ ତ ଦେଇ ଦଉଥିଲି। ମୋର୍ ଭିଡ଼ିଓ କେନ୍ତା ଡିଲିଟ୍ ହେଇଯାଉଛି, ଡିଲିଟ୍ ହେଇଯାଉଛି ବୋଲୁଥିନି। ବେଲେ ସବୁ ହେତେ କିଛି ଜାନି ନି ଥାଇ ତାଲି କିନି କହ ବେଲେ ହେତର ଲାଗି। ଆଉ ଆଜି ତ ରଜ ବେଲେ କିନି ଆମର ସଜବାଜ ହେଇଛେ ଆମ ନିନି ଟିକେ ଦେଖୁନ୍। ଆଉ କାଣା ମୁଇଁ ଦାଇ ବେଶୀ କିଛି ସଜେଇନି, ଆଉ କିହେ ବି ବାହାରଲେନି ସବେ, ନାଇଁ ହେଲେ ବହୁତ ବଢ଼ିଆ ଭାବିଥିଲୁ ଯେ କିଛି ଗୁଟେ କର୍ମା ବୋଲି। ଆଉ ଟିକେ ନି ହେଇ ପାରଲା ବେଲେ କିନି ଆମର ମହାରାନୀକେ ହେଥର ନେଲ୍ ପଲିସ୍ ତ ଲଗେଇ ନି ହୁଏ କି ଅଲତା ଲଗେଇ ନି ପାର ବେଲେ କିନି ହେଥର ଲାଗି ନର୍ମାଲି ଏନ୍ତା ଆମର ମହାରାନୀ ସଜେଇ ହେଇଛି ଟିକେ, ଯେନ୍ତା ଘରେ ନର୍ମାଲ ସଜେଇ ହେସି ଏନ୍ତା କହ ତ। ଆଉ ଇଥିର୍ ଭିତରେ ଦେଖୁନ୍, ରାତି ବୋଲଛେଁ, ଦେଖୁଛ କାଣାନୁ, ଦିନର୍ ବେଲି ଖାନା ପିନା ସବୁ ସରଲା। ତାପରେ ଶୋଇକରି ଉଠଲା ପରେ ଦେଖୁନ୍ ମୋର୍ ବାଲ୍‌ର ଅବସ୍ଥା, ପୁରା ମୁଡ୍ ଖରାପ ହେଇଯାଉଛେ। ଆଉ ଯେନ୍ତା ବାଲ୍ ଝଡୁଛେ ଯେ ଆଉ କହନି ନ, ମତେ ପୁରା ଏନ୍ତା ରାଗ ଲାଗୁଥାଏ ଯେ ପୁରା ଜୋର ଜୋର ସେ ପୁରା ଦଉଥିନି ନ ଘିଚି। ଆଉ ଏଇଟା ଦେଖୁନ୍ ଆଜ୍ଞା ଭିଡିଓ ବନେଇ ଦଉଥିଲେ। ଆଉ ପୁରା ବହୁତଟେ ଝଡି ଯାଉଛେ, ଏନ୍ତା ଝଡୁଛେ ଯେ ଆଉ ପୁରା କହେଲେ ନି ସୀମା। ମୁଇଁ ଦୁଇଟା ଖୁରି ବଦଲେଇ ଦେଇଛେ। ବେଲେ ବାଲ୍ ବାଲାରେ ଦୁଇଟା ପୁରା ଖୁରି ହେଇଗଲା ଜାନିଛ, ବଦଲଉଥିଲି ବାଲ୍। ବାକି ଭଲ୍ ହେ କି ଖରାପ ଯେ କମେଣ୍ଟରେ ମତେ ଜଣାବେ। ବାକି ନିଜର ବାଲ୍ ନି ଦେବାର କଥା ମୁଇଁ ଜାନିଛେଁ, କହ ତ କାଁ କରବ ହେଲେ କହ ହେଟା। ତାପରେ ଦେଖୁନ୍ ଇଟା ରାତିରେ ଫେର୍ ଭେଣ୍ଡି ଭଜା ଟିକେ କରିଦେଲି। ଏଥିରେ ପିଆଜ, କାଁକାଣା, ଟମାଟୋ ପକେଇକରି କରୁଛେଁ। ଆଉ ସକାଲୁ ନର୍ମାଲି ଭାଜିଥିନି। ଆଉ ଭେଣ୍ଡି ଏକା ସାରି ଦେସି ନ ବୋଇଲି, ଆଉ ଟିକେ କିନି ଲେସ୍ ହେଇଗବା ବୋଲେ ଭଲ୍ ଲାଗେନି। ଆଉ ଏଇଟା ବାପା ଲାଗି ରୁଟି ଚାର୍ ପଟ୍, ଆଉ ଏଇଟା ଆମର୍ ଲାଗି ଭାତ୍ ବସିଛେ। ଚାର୍ ପଟ୍ ବେଲେ ଆଜ୍ଞା ଦୁଇ ପଟ୍ ତିନ୍ ପଟ୍ ଖାଏସନ୍, ଆଉ ବାପା ଚାର୍ ପଟ୍ ଖାଏସନ୍। ଆଉ କିନି ହେନ୍ତା କରି ରନ୍ଧା ବଢ଼ା ଦେଖୁନ୍। ଆଉ ଇନୁ ମିର୍ଚା ପକେଇ ଦେଇଛେଁ, ଯେନ୍ଟା ଖାଇବାଟା ମନା, ବାକି ଖେଇ ଦଉଛେଁ। ଆଉ ଏଥିରେ ପିଆଜ, ଟମାଟୋ ସବୁ ଜିନିଷ୍ ପକେଇ ଦେଇକରି କିନି ପୁରା ଏନ୍ତା ରାନ୍ଧବ, ବହୁତ ବଢ଼ିଆ ଲାଗ୍ସି। ଆଉ ମସଲା ଗୁଣ୍ଡ ଗୁଣ୍ଡା ଟିକେ ଦେଲେ ତ ଆଉ ଟିକେ ଭଲ୍ ଲାଗ୍ସି। ମୋର୍ ପାଖେ ନି ଥାଇ ବେଲେ କିଛି ନି ଦେଇନ, ଖାଲି ହଲ୍ଦି, ନୁନ୍, ମିର୍ଚା ଦେଇଛେଁ ନ। ବହୁତ ବଢ଼ିଆ ଲାଗ୍ସି କହ ତ, ପୁରା ଚିଲି ଟାଇପ୍‌ର ଲାଗ୍ସି। ଆଉ ସସ୍ କାଁକାଣା ଟିକେ ଦେଇଦେଲେ ବହୁତ ବଢ଼ିଆ। ଏନ୍ତା ଏକା ତ କରସନ୍ ନ ଆଉ। ହେନ୍ତା ଯଥା କଥା କରି ରାନ୍ଧି ଦଉଛୁଁ କହ ତ, ଖାଇ ଖୁଆ ଦଉଛୁଁ ଗରମ ଲାଗି ତ। ଇ ଘରେ ତ ଯେତେ ଗରମ ଲାଗୁଛେ ଆଉ କହନି ନ। ବାକି ସେନୁ ଝରକା ମୁନେ ଥିଲା ଯେ ବହୁତ ବଢ଼ିଆ ଲାଗୁଥିଲା। ଇନୁ ଝରକା ଅଛି ଯେ କାଁ କରବ, ପୁରା ଘର ଭିତରେ କିନି ବେଲେ ହେତର ଲାଗି। ଆଡ଼େ ମୁଇଁ ରୁଟି ଦେଖୁନ୍ ସେକି ଦଉଛେଁ। ଆଉ ଇନୁ ମୋର୍ ତାବା, ନନଷ୍ଟିକ୍‌ର ତାବା ଦେଖୁନ୍ ପୁରା କେନ୍ତା କେଚକେଚା ହେଇଗଲାନ ଯେ କହନି ନ। ତାର୍ ପୁରା ସେଇଟା ବି ଧରବାରଟା ବି ନେଇନ, ଯେନ୍ତା ପୁରା ହିଟି ଗଲାନ ସବୁ। ବେଲେ ହେଟା ତାପରେ ମୁଇଁ ଏନ୍ତା ଏନ୍ତା କରିକିନି ପୁରା କାଣା ରୁଟିକେ ସବୁ ସେକିଦେମି। ଆଉ ଦେଖୁନ୍ କେନ୍ତା ମସ୍ତ ଫୁଲୁସି। ଆଉ ମୋର୍ ଗୁଟେ କାଣା ଯେ କେନ୍ତା ଯେ ପୁରୀ ବାକି ଫୁଲେନି, ବାକି କିନି ରୁଟି ବହୁତ ବଢ଼ିଆ ଲାଗ୍ସି, ସଫ୍ଟ ଲାଗ୍ସି। ଆଉ କାଣା ନୁ ବେଲତେଲ୍ ଯିବ ଆଉ ସେକବ ବେଲେ ବହୁତ ବଢ଼ିଆ ଆଏସି। ଆଉ ଯେନ୍ ବେଲି ଦେସନ୍ ନି ସେକସନ୍ କେ, ହେଟା ଟୋଟାଲି ଫୁଲେନି, ଆପଣମାନେ ଦେଖିବେ। କାଁ ହେଲେ ଥଣ୍ଡା ଚେଁ କରସି ବେଲେ କିନି ତାୱାରେ ପକେଇଦବ କି ପୁରା ସେ ପିଠା ଲେଖେ ଲଟକି ଯିବା ବେଲେ ହେତାର ଲେଖା ଭଲସେ ଫୁଲେନି। ଆଉ ତମେ ଇଆଡ଼େ ବନାତେଲ୍ ଯିବ ଆଉ କାଣା ନୁ ସେକତେଲ୍ ଯିବ ବେଲେ ବହୁତ ବଢ଼ିଆ ହେସି। ଆଉ ଫେର୍ ଆଲୁ ଭଜା ଟିକେ ଭାଜଲି, କେ ହେଲେ ମୁଇଁ ବି ଖାଏନି ଭେଣ୍ଡି କିନି ବେଲେ ହେତର ଲାଗି ଆଲୁ ଭଜା ଟିକେ ଭାଜଲି। ଆଉ ଆଲୁ ଦାଏଲ୍ ହେନ୍ତା ହେନ୍ତା କରି ମୁଇଁ ରାନ୍ଧିଦେଲି। ଆଉ ମୁଇଁ ଆପଣମାନଙ୍କର ସାଙ୍ଗେ ଛୋଟେ ଭିଡିଓ ସେୟାର କରିଛେଁ। ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରିଦେବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ। ଦେଖା ହେମା ନେକ୍ସଟ ଭିଡିଓରେ। ବାଏ। ସମସ୍ତେ ବହୁତ ଭଲରେ ଥିବେ।